ଆଜ୍ଞାମାନେ ଜୁହାର, ଆପଣ ଦେଖୁଛନ୍ ସମ୍ବଲପୁରୀ ଓଡ଼ିଆ ଟେକ୍ ଚ୍ୟାନେଲ୍, ଯେନ୍ଥିରେ ଆମେ ଆଜକା ଆପଣଙ୍କର ଲାଗି ଗୁଟେ ନୂଆ ଭିଡ଼ିଓଟେ ଆନିଛୁଁ, ଯେନ୍ଟାକି ଆପଣ ଆଧାର କାର୍ଡ଼ରେ ମୋବାଇଲ ନମ୍ବର ଲିଙ୍କ୍ ଅଛେ କି ନାଇଁ, ସେଟା କେନ୍ତା କରି ଜାନିପାରବେ। ହଁ ଆଜ୍ଞାମାନେ, ଆପଣଙ୍କର ନିଜର ମୋବାଇଲରେ ଆପଣ ଚେକ୍ କରିପାରବେ କେନ୍ତା କରି ଆପଣଙ୍କର ଆଧାର କାର୍ଡ଼ରେ ମୋବାଇଲ ନମ୍ବର କେନ୍ ନମ୍ବରଟା ଲିଙ୍କ୍ ଅଛେ କି ନାଇଁନ। କେନ୍ତା କରି ଆମେ ଆଧାର ସାଇଟ୍କେ ଯାଇନିକରି ପୁରା ଗଭର୍ନମେଣ୍ଟ ଥ୍ରୁରୁ ଯେନ୍ ସାଇଟ୍ଟା ଅଛେ, ସେ ସାଇଟ୍ରେ ଆମେ କେନ୍ତା କରି ଚେକ୍ କରିପାରମା। ଚାଲୁନ୍, ଆମେ କ୍ରୋମ୍ ବ୍ରାଉଜର୍କେ ଯିମା ଜଲ୍ଦି କଲା ଆଉ ଦେଖିନେମା। ଚାଲୁନ୍ ଆଜ୍ଞା, କ୍ରୋମ୍ ବ୍ରାଉଜର୍ ଓପନ୍ କର୍ମା। ତାରପରେ ଆମେ କ୍ରୋମ୍ ବ୍ରାଉଜର୍ରେ ସର୍ଚ୍ଚ କର୍ମା କି ଆଧାର କାର୍ଡ଼ ବୋଲିକରି। ତାରପରେ ଦେଖୁନ୍, ଆଧାର କାର୍ଡ଼ର ଗଭର୍ନମେଣ୍ଟ ୱେବସାଇଟ୍ ଆସିଗଲା। ସେଥିରେ ଆମେ ପହଲାଥିରେ କ୍ଲିକ୍ କର୍ମା। ତାରପରେ ଦେଖୁନ୍, ଆମେ ଆଧାର ସର୍ଭିସ୍ ନିକେ ଯାଇକରି ଆମେ ଆଧାର କାର୍ଡ଼ର ସବୁ ଜାନିପାରମା। ଆଧାର ସର୍ଭିସରେ ଦେଖୁନ୍, ଆଧାର ନମ୍ବର ଦେଇକରି ଗୁଟେ ଭେରିଫିକେସନ୍ ବୋଲି କହିଛି, ଭେରିଫିକେସନ୍ ଆଣ୍ଡ ଆଧାର ନମ୍ବର, ସେଟାକେ ଆମେ କ୍ଲିକ୍ କର୍ମା। ତାପରେ ଦେଖୁନ୍, ଇ ଜାଗାରେ ଆମେ ଆଧାର କାର୍ଡ଼ ନମ୍ବର ଦେଇଦେମା। ତାରପରେ ଆମେ କ୍ୟାପଚାକେ ଯେନ୍ ତଲେ ଅଛି, ସେଟାକେ ଫିଲ୍ ଅପ୍ କରିଦେମା। ତାରପରେ ଦେଖୁନ୍, ପ୍ରୋସେସ୍ ଟୁ ଭେରିଫାଏକେ କ୍ଲିକ୍ କର୍ମା। ତାରପରେ ଆଜ୍ଞା ଦେଖୁନ୍, ଇ ଜାଗାରେ ଭେରିଫାଏ ହେଇ ସାରଲା ପରେ ଯେନ୍ଟା କି ବି ମୋବାଇଲ ନମ୍ବର ଆପଣଙ୍କର ଲିଙ୍କ୍ ଅଛେ, ସେ ମୋବାଇଲ ନମ୍ବରଟା ଇନ ଆସିଯିବା। ଦେଖୁନ୍, ଯେନ୍ଟା କି ଲେଖା ହେଇଛେ ଏଜ୍, ଆମର ବର୍ନ ଲେଖା ହେଇଛେ, 20ରୁ 30 ବରଷ ହଉଛେ ବୋଲି କୁହା ହଉଛେ, ଆଉ ଜେଣ୍ଡର ମେଲ୍ ବୋଲି ଲେଖା ହେଇଛେ, ଷ୍ଟେଟ୍ ଓଡ଼ିଶା ବୋଲି ଲେଖା ହେଇଛେ, ଆଉ ମୋବାଇଲ ନମ୍ବର ଦେଖୁନ୍ ତଲେ ଯେନ୍ଟା କି ଲାଷ୍ଟ ତିନିଟା ଅକ୍ଷର ଆମେ ଶୋ କରୁଛେ, ତିନିଟା ଅକ୍ଷର ଜାନିପାରମା। କାଁ କରି ବେଲେ କି ସବୁ ନମ୍ବର ଜାନି ନାଇଁ ହୁଏ। ଆମର୍ ଇଟା ଗଭର୍ନମେଣ୍ଟର, ସଭେ ଚେକ୍ କରିପାରବେ, ସଭେ ନମ୍ବର ସମକରେ ଜାନି ପକାବେ ବୋଲିକରି ସେଥିର୍ଲାଗି ଗଭର୍ନମେଣ୍ଟ ଏଟାକେ ବନ୍ଦ କରିଛେ, ଲାଷ୍ଟ ତିନିଟା ନମ୍ବର ଖାଲି ଦେଖଉଛେ। ଆଉ ଡେସ୍କ୍ରିପସନ୍ରେ ଇଥିନ ଲିଙ୍କଟା ମୁଇଁ ଦେଇଦେମି, କାଁ କରିକି ଆପଣମାନେ ଡାଇରେକ୍ଟ ଲିଙ୍କକେ ଯାଇକରି ବି ଆପଣ ଦେଖିପାରବେ ଆପଣଙ୍କର ମୋବାଇଲ ନମ୍ବର ଆଧାର କାର୍ଡ଼ରେ ଲିଙ୍କ ଅଛେ କି ନାଇଁନ। ଯାହାର ବି ମୋବାଇଲ ନମ୍ବର ଲିଙ୍କ ନାଇଁନ, ସେ ଜାଗାରେ ଏନ୍ତା ସାଧା ଥିବା, କିଛି ନାଇଁ ଥାଏ। ଆପଣ ଅଲଗା ଲୋକରଟା ବି ଦେଖିପାରବେ ଆଧାର କାର୍ଡ଼ରେ ମୋବାଇଲ ନମ୍ବର ଲିଙ୍କ ଅଛେ କି ନାଇଁ। ଚାଲୁନ୍, ଇଟା ଆପଣଙ୍କୁ ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆମର୍ ଚ୍ୟାନେଲ୍କେ, ଯେନ୍ଟା କି ଆମର୍ ସମ୍ବଲପୁରୀ ଓଡ଼ିଆ ଟେକ୍ ଚ୍ୟାନେଲ୍ ଅଛେ।